ଯାହାକେ ବ୍ଲାକ୍ ପସନ୍ଦ, ତ ଏନ୍ତା ଶାଢ଼ୀ ମାନକେ ନାଇଁ ଛାଡୁନ୍। ଦେଖୁନ୍, କମ୍ ସେ କମ୍ 2700-2800 ଟଙ୍କା ଇ ଶାଢ଼ୀ ଥି ଲେସ୍ ରେ ପାଇବେ। ସବୁ ୟୁନିକ୍ ୟୁନିକ୍ ପିସ୍ ମାନେ ଦେଖମା, ଆଉ ଅଫର ମାନେ ତ ବହୁତଟେ ଅଛେ ଏଥି। ପତଞ୍ଜଲି ଶାଢ଼ୀ ହେ, ଇଟାର ବି ଡିମାଣ୍ଡ ବହୁତ ହେ। ଶାଢ଼ୀ ପିନ୍ଧଲେ ବହୁତ ସୁନ୍ଦର ହି ଲାଗ୍ବା। ସାବିତ୍ରୀ ବ୍ରତ ଇଟା ସ୍ପେଶାଲ ହେ, ଯେନ୍ଟା କି କଲେକ୍ସନ ଆସିଛେ। ୱାର୍କ ବି ପୁରା ଫିନିସିଂ ରହୁଛେ। ଦେଖୁନ୍, କଲର ଫଲର ସବୁ, ଲମ୍ବା ଚଉଡ଼ା ସବୁ ଫୁଲ ଗ୍ୟାରେଣ୍ଟି ରହବା। ପାଟ ଯେନ୍ତା କଲର ଆସି ପୁରା ହେଇ କଲର ହି ହେ। 20 ପିସ୍, 25 ପିସ୍ ଲେଖା ଆସଲେ ବି ଆମର ପାଖେ ପ୍ରାୟ ଷ୍ଟକ୍ ଆଉଟ୍ ହେଇଯାଉଛେ। ସବୁ 120, 120। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ରେମଣ୍ଡାର ସୁଜିତ ମେହେରଙ୍କର ଘରକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଆଜି ଆମେ ଦେଖମା ପ୍ରାୟ ବିହାଘରିଆ ଯେନ୍ଟା ବି ଇହାଦେ ଶେଷ ହେବାର୍ କେ ଯାଉଛେ, ତ ବିହାଘରିଆର ପ୍ରାୟ ବହୁତ ମାନେ ଅଫର ମାନେ ଅଛେ, ତ ହେଇ ଟାଇପର କଲେକ୍ସନ ମାନେ ଦେଖମା। ଆଉ ତାର ସାଙ୍ଗେ ସାଙ୍ଗେ ମାନେ ସବୁ ୟୁନିକ୍ ୟୁନିକ୍ ପିସ୍ ମାନେ ଦେଖମା, ଆଉ ଅଫର ମାନେ ତ ବହୁତଟେ ଅଛେ ଏଥି ଦେଖମା। ଆଉ ଇତାର ଆଗରୁ ଆମେ କହିଦଉଛେ, ଦୁକାନର ଲୋକେସନ ଯେନ୍ଟା ହଉଛେ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ। ଆଉ ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍, ବାକି ସୁଜିତ ମେହେର କହିଲେ ବି ଜାନବେ। ଆଉ ଯେନ୍ ମାନେ ବି ଭିଜିଟ କରବାର୍ କେ ଚାହୁଁଛନ୍, ଡାଇରେକ୍ଟ କଲ୍ କଲେ ବି ହେବା, ୟା ତ ମାନେ ଲୋକେସନ ସେୟାର କରବାର୍ କେ କହିଲେ ବି ହେଇଯିବା। ଆଉ ଯେନ୍ ମାନେ ଗାଁ କେ ଏଣ୍ଟ୍ରି କରୁଛନ୍, ଆପଣ ରେମଣ୍ଡା ଗାଁ ସମଲେଇ ମନ୍ଦିର କୁଷ୍ଟାପଡ଼ା ଆସିବେ ବେଲେ ହିଁ ଦୁକାନର ଆଡ୍ରେସଟା ପାଇଯିବେ। ବେସ୍। ଆଉ ଆଜି ସାବିତ୍ରୀ ବ୍ରତ ଲାଗି ବି କିଛି ଖାସ ସାବିତ୍ରୀ ବ୍ରତ ଲାଗି ପୁରା ହେଭି ହେଭିଟା ବି ଅଛେ, ଯେନ୍ଟା କି ମାନେ ବହୁତ ଡିମାଣ୍ଡିଂ ଜିନିଷ ମାନେ ଅଛେ। ତ ଭିଡିଓରେ ବହୁତ କିଛି ଜିନିଷ ପାଇବେ, ତ ଏଣ୍ଡ ତକ୍ ଦେଖୁନ୍ ଖାଲି କେନ୍ତା କେନ୍ତା ଜିନିଷ ମାନେ ମିଲୁଛେ ଏଇଟା। ଦେଖୁନ୍, ଆଜି ଏଇଟା କେତେରୁ ଷ୍ଟାର୍ଟ କରିଦେମା? ଆଜି ଦେଖୁନ୍, ଆମର ସବୁଥିରୁ 800 ନୁ ଷ୍ଟାର୍ଟିଂ ହେ, ବାକି ଆମେ ଆଜି ଷ୍ଟାର୍ଟିଂ କରମା 2600, 2500 ନୁ ଏନ୍ତି ଷ୍ଟାର୍ଟିଂ କରମା। ଦେଖୁନ୍। ଏଇଟା ଦେଖୁନ୍ ଆସବା। ଏଇଟା ଆସି ଯାଉଛେ। କମ୍ ରେଟ୍‌ର ଯେନ୍ଟା ଦେବାର୍ ଥିବାର୍ ଲାଗି। ଦେଖୁନ୍, 2550 ଟଙ୍କା ଲାଗ୍ବା, ହେଲା। ଏଇଟା 2550 ଟଙ୍କାରେ ଆସି ଯାଉଛେ। ଏଇଟା ବି ଆସ 2550। ଏନ୍ତା ଟାଇପର ଭେରାଇଟି ନୁ ବି ବହୁତ ଅଛେ। ମୁଇଁ ଖାଲି ସାମ୍ପଲ ଦେଖୁଛେଁ, ହେଲା। ଇହାଦେ ତାନୁ ଟିକେ ଉଁଚା ରେଟ୍ କେ ଯାଉଁ, ଏଇଟା। ଏଇଟା ଗୋଟେ ଆସିଗଲା ଷ୍ଟାର ସପ୍ଟା। ଷ୍ଟାର ସପ୍ଟାର, ଯେନ୍ଟା କି ଦେଖୁନ୍, ବଢ଼ିଆ ଲାଗ୍ବା। ଆଁଚଲ ଷ୍ଟାର ସପ୍ଟାର ବି ଅଛେ। ଏଇଟା ହଉଛି ତାର ସାଙ୍ଗେ ସାଙ୍ଗେ ଫୁଲ ବଡି। ଦେଖୁନ୍, ଏଇଟା ଆପଣଙ୍କୁ ଆସବା 3000 ଟଙ୍କା, ହେଲା। 3000 ଟଙ୍କାରେ। ବହୁତ ବଢ଼ିଆ ଶାଢ଼ୀ ହେ, ବହୁତ ଡିମାଣ୍ଡିଂ ବି ହେ, 3D କଲରରେ ଆସବା। ସାଇନିଂ ରାମା ଗ୍ରୀନ ହେ, ପୁରା ପାଟ ଲେଖା ଲାଗ୍ବା। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ପିସ୍ ଇ ଶାଢ଼ୀ ଥି ଆସବା, ହେଲା। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ବ୍ଲାଉଜ ପିସ୍ ବି ଆସବା, ଦେଖୁନ୍। ହଁ। ଆଉ ତାର ପ୍ରାଇସ୍ କାଣା ରହୁଛେ? ମାତ୍ର 3700 ଟଙ୍କା ରହବା, ହେଲା। 3700 ଟଙ୍କାରେ ମାତ୍ର। 3700 ଟଙ୍କାରେ। ତାର ସାଙ୍ଗେ ବ୍ଲାଉଜ ପିସ୍ ବି ଆସି ଯାଉଛି। ବ୍ଲାଉଜ ପିସ୍ ବି ଆସବା। ଏଇଟା ତାର ଗୋଟେ ବର୍ଡର ଡିଜାଇନ ହେ। ଦେଖୁନ୍, ଏଇଟା ବି 3700 ରେ ହିଁ ଆସବା ଏଇଟା। ଏଇଟା ବି ସେମ୍ 3700 ଟଙ୍କାରେ। 3700 ଟଙ୍କା। ଏତାର ଯଦି ଆପଣ ଫୁଲ ଫଟୋ ଯଦି ମାଗବେ ବେଲେ ବି ଖୋଲି କରି ଆପଣଙ୍କୁ ଦିଆ ହେବା। ଏଇଟା ଗୋଟେ ଦେଖୁନ୍, ବଢ଼ିଆ କଲେକ୍ସନ ଟେ। ଏଇଟା ଗୋଟେ ମସ୍ତ ଲାଗୁଛେ ପୁରା। ମସ୍ତ ଲାଗ୍ବା, ମେହେନ୍ଦୀରେ କଫି ଆସବା। ଦେଖୁନ୍, ଆଁଚଲ। ଏଇଟା ହଉଛି ଆଁଚଲଟା। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ବି ଆସବା। ଦେଖୁନ୍, ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବଡିଟା ଦେଖୁନ୍। ମାତ୍ର 4300 ଟଙ୍କା ଲାଗ୍ବା, ହେଲା। 4300 ଟଙ୍କାରେ ଏଇଟା। ବିହାଘରିଆର ସବୁଥିରୁ ମିଡିୟମ ରେଞ୍ଜ ହାଟାମାଣ୍ଡା ଯେନ୍ଟା କି। ଦେଖୁନ୍, ଏଇଟା ଗୋଟେ ଦେଖୁନ୍ କଲେକ୍ସନ ଆସଲା। ଏଇଟା ହଉଛି ୟୁନିକ୍ ପିସ୍ ହେ, ଯେନ୍ଟା କି ଆମର 4000-4500 ଭିତରେ ଇହାଦେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆସବା। ଦେଖୁନ୍, ଆଁଚଲଟା ଦେଖୁନ୍ କେତେ ଗ୍ଲେଜ କରୁଛେ। ହଁ। ଏଇଟା ବହୁତ ସୁନ୍ଦର ବି ଲାଗ୍ବା, ଦେଖୁନ୍। ବଡିଟା ଦେଖୁନ୍। ବଢ଼ିଆ ଲାଗ୍ବା। ମାତ୍ର 4200 ଟଙ୍କା ଲାଗ୍ବା, ହେଲା। 4200 ଟଙ୍କାରେ। 4200 ଟଙ୍କା। ଆଉ ଇନୁ ଅନଲାଇନ ପ୍ରୋସେସ? ଅନଲାଇନ ପ୍ରୋସେସିଂ ବି ଅଛେ, ଯେନ୍ଟା କି ଦେଖୁନ୍, ଆପଣ ଭିଡିଓ ଦେଖବେ, ସେଥି ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣ ଆଡ୍ରେସ ପେମେଣ୍ଟ ଦେବେ, ସ୍କ୍ରିନଶଟ ମାରିକରି ପଠାବେ। ତାର ବାଦ ଆପଣ ଯଦି ଆଡ୍ରେସ ପେମେଣ୍ଟ ଦେଲେ, ଆପଣଙ୍କୁ ହୋମ ଡେଲିଭରି ବି ହେବା ବାଇ ପୋଷ୍ଟ ୟା ତ DTDC, ଯେନ୍ଥି ବି କୋରିୟର ସୁବିଧା କହିବେ ହେଇଯିବା। ସେଟା ଆପଣଙ୍କୁ 3-4 ଦିନ ଭିତରେ ପାଇଯିବେ ଶାଢ଼ୀଟା। ଆଉ ପୋଷ୍ଟ କଲା ପରେ ଆପଣଙ୍କୁ ଟ୍ରାକିଂ ଆଇଡିଟା ବି ଦିଆ ହେବା। ହଁ। ଏଇଟା ଗୋଟେ ତାର ବାଦ ଆସିଲା। ଦେଖୁନ୍, ଏଇଟା ସେ ପିସ୍ତା ଗ୍ରୀନ ରେ ଅଛେ। ଦେଖୁନ୍, ବଢ଼ିଆ ଲାଗ୍ବା। ଡବଲ ବର୍ଡର ରେ ସୁପାରୀ ଧଡ଼ି, ବ୍ଲାଉଜ ପିସ୍ ଆସବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ମାତ୍ର 4900 ଟଙ୍କା ରହେବା, ହେଲା। 4900 ଟଙ୍କାରେ। 120, 120, 4900। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ବଢ଼ିଆ କଲେକ୍ସନ। ଏଇଟା ସବୁ 120, 120 ସୂତା। ସବୁ 120, 120। ଦେଖୁନ୍, କଫିରେ ରେଡ୍, ପୁରା ଡିପ୍ କଫି ଆସବା। ଦେଖୁନ୍, ଆଁଚଲ ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ଏଇଟା ଆପଣଙ୍କୁ ଆସବା 4800 ଟଙ୍କା, ହେଲା। 4800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, 3D colour ମାନେ କେନ୍ତା ବଢ଼ିଆ ବଢ଼ିଆ ଲାଗ୍ବା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସାଇନିଂ ତ ମସ୍ତ ଆଉଛେ ଶାଢ଼ୀର ପୁରା। ପାଟ ଲେଖେ ହି ପୁରା ଫିଲ୍ ଲାଗ୍ବା। ସାଇନିଂ ପୁରା ହେନ୍ତା ଆଉଛେ ନା? ପୁରା 3D ହି ହେ, ଯେନ୍ଟା କି ଆମର ପୁରା ପାଟ ଯେନ୍ତା କଲର ଆସି, ପୁରା ହେଇ କଲର ହି ହେ। ଦେଖୁନ୍, ବାହାରେ ଗୋଟେ ଏତାର ଗୋଟେ ଅଲଗା ଗ୍ଲେଜ ଆସା, ବାକି ଏଟା ପିଓର କଟନ ହି ହେ। ବଢ଼ିଆ ଲାଗ୍ବା ଦେଖୁନ୍, ମାତ୍ର 5000 ଟଙ୍କା ରହେବା, ହେଲା। 5000 ଟଙ୍କାରେ। ଦେଖୁନ୍। ଏଟା ବି ଗୋଟେ ଦେଖୁନ୍, ହେଇ କଲର କମ୍ବିନେସନ ହେ, ବାକି ଡିଜାଇନଟା ଅଲଗା ଏଇଟା। ଡିଜାଇନ ଅଲଗା ଆଉଛେ, ହେନ୍ତା ସେମ୍ ଗ୍ଲେଜ ଆସୁଛେ ନା? ଦେଖୁନ୍, ପୁରା ଗ୍ଲେଜ ଗୁଟେ ହେ। ଆଁଚଲ ବି ସେମ୍ ରହେବା, ଆର୍ ରେଟ୍ ବି ହେଇ ସେମ୍ 5000 ଟଙ୍କା ହି ରହେବା, ହେଲା। ହେଇ ସେମ୍ 5000 ଟଙ୍କାରେ ଆସି ଯାଉଛେ। 120, 120 ସବୁ ଦେଖୁନ୍, କପଡ଼ା ମାନେ ମିଡିୟମ ରେଞ୍ଜ ର ସବୁଥିରୁ ବେଷ୍ଟ କଲେକ୍ସନ ମାନଟା ଏଇଟା। ହଁ, ଆଉ ଇତାର ପ୍ରାଇସ୍ ଟା କାଣା ରହେବା? ଏଇଟା ବି 5000 ରହେବା। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ଗୋଟେ ଆସିଲା ଟେରାକୋଟା ଡିଜାଇନ ରେ। ଟେରାକୋଟା। ଦେଖୁନ୍, ସିଙ୍ଗଲ ଧଡ଼ି। ଆଁଚଲଟା ଏଇଟା। ଏଇଟା ହଉଛେ ଦେଖୁନ୍, ଫୁଲ ବଡି, ଫୁଲ ବଡିଟା ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା। ସବୁ ଟେରାକୋଟା, ଯେନ୍ଟା କି ଏଇଟା ଆମର ଅଫିସିଆଲି ପ୍ୟାଟର୍ନ, ମାନେ ବହୁତ ବଢ଼ିଆ ଲାଗ୍ବା। ଏଇଟା ଦେଖୁନ୍, ଏଇଟା ବି ଆପଣଙ୍କୁ ଲାଗ୍ବା 4900 ଟଙ୍କା, ହେଲା। 4900 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଗୋଟେ ଆସିଗଲା ଦେଖୁନ୍। ଆମର ଅଲିଭ କଲର, ଇ କଲର ବି ବହୁତ ଡିମାଣ୍ଡ ହେ, ଯେନ୍ଟା କି ତାପରେ ଅଫିସ ପାତି ଯେନ୍ଟା ପିନ୍ଧୁଛନ୍, ଏଇଟା ମାନଟା ବେଶୀ ହିଁ ୟୁଜ କରୁଛନ୍। ବଢ଼ିଆ ଲାଗ୍ବା, ସୁନ୍ଦର ଶାଢ଼ୀ ଗୋଟେ। ବ୍ଲାଉଜ ପିସ୍ ଆସବା ଦେଖୁନ୍, ଏଇଟା ଆପଣଙ୍କୁ ଆସବା ମାତ୍ର 4700 ଟଙ୍କା, ହେଲା। 4700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଆସଲା ନୂଆ କଲେକ୍ସନ ଟେ। ଏଇଟା ବି ସବୁ ୟୁନିକ୍ ୟୁନିକ୍ ପିସ୍ ମାନେ ମିଡିୟମ ରେଞ୍ଜ ର। ଦେଖୁନ୍, ଏଇଟା ମାନେ ଭିଡିଓରେ ହିଁ କାହିଁ ଦେଖବାର୍ କେ ଏ ସବୁ କଲେକ୍ସନ ମାନଟା ନାଇଁ ମିଲିଥିବା, ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଷ୍ଟାର ସବଟା ବଡି ସାରା ବଢ଼ିଆ ଲାଗ୍ବା। ମାତ୍ର 5300 ଟଙ୍କା ରହେବା, ହେଲା। 5300ରେ। 5300 ଟଙ୍କା ରହେବା, ଦେଖୁନ୍। ପ୍ରାଇସ୍ ୱାଇଜ, ଡିଜାଇନ ୱାଇଜ କେତେ ବଢ଼ିଆ ବଢ଼ିଆ କଲେକ୍ସନ। ଏଇଟା ଗୋଟେ ଦେଖୁନ୍ ଆସବା, ମାନେ ଡବଲ ଷ୍ଟାର ଆସବା। ଉପରେ ତଲେ ଷ୍ଟାର ସବଟା। ଉପରେ ତଲେ ଦୁହି ଆଡ଼େ। ଦେଖୁନ୍, ଆଁଚଲ, ବ୍ଲାଉଜ ବି ଆସବା ଶାଢ଼ୀ ଥି। ହଁ। ଦେଖୁନ୍, ଫୁଲ ବଡି। ଏଇଟା ହଉଛେ ଫୁଲ ବଡିଟା। ରେଡ୍ ରେ ବ୍ଲାକ୍ କମ୍ବିନେସନ, ମାତ୍ର 4800 ଟଙ୍କା ରହେବା, ହେଲା। ଡବଲ ଷ୍ଟାର ସବଟା 4800। ତାର ବାଦ ଏଇଟା ଗୋଟେ ଦେଖୁନ୍ ଆସଲା ଡବଲ ବର୍ଡର। ଡବଲ ବର୍ଡର ଅଛି, ସୁପାରୀ ବର୍ଡର ରେ। ସୁପାରୀ ବର୍ଡର ରେ। ଆଉ ତାର ଆଁଚଲଟା ଦେଖୁନ୍। ଆଁଚଲ ଦେଖୁନ୍, ବଢ଼ିଆ ଲାଗ୍ବା। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ମସ୍ତ ଲାଗ୍ବା। ମାତ୍ର 5200 ଟଙ୍କା ରହେବା, ହେଲା। 5200 ଟଙ୍କାରେ। 5200 ଟଙ୍କା। ଏଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ ପିସ୍ ଟେ, ମାନେ ଶାଢ଼ୀ ପିନ୍ଧଲେ ବହୁତ ସୁନ୍ଦର ହିଁ ଲାଗ୍ବା। ଏଇଟା ଦେଖୁନ୍, ଶାଢ଼ୀ ଯେନ୍ତା ଦିଶୁଛେ, ପିନ୍ଧଲା ପରେ ଆଉ ବହୁତ ଜ୍ୟାଦା ସୁନ୍ଦର ଲାଗ୍ବା ଦେଖୁନ୍। ନୂଆ କଲର ଗୋଟେ। ଆଁଚଲ। ଆଁଚଲ। ଆଁଚଲ ବି ଗ୍ଲେଜ ଆସୁଛେ, ତାର ସାଙ୍ଗେ ସାଙ୍ଗେ ଫୁଲ ବଡିର ବି ଗ୍ଲେଜ, ଆଉ ମାନେ କଲର କମ୍ବିନେସନ ବହୁତ ବଢ଼ିଆ ହିଁ ଅଛି ଦେଖୁନ୍। ସିମ୍ପଲ କଲେକ୍ସନ ଟେ ଆଉ ପୁରା ଜବରଦସ୍ତ ଲାଗ୍ବା ଏଇଟା। ଏଇଟା ଆପଣଙ୍କୁ ଆସବା ମାତ୍ର 5300 ଟଙ୍କା, ହେଲା। 5300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ ଆସଲା। ଏଇଟା ଗୋଟେ ଦେଖୁନ୍। ପୁରା ଫୁଲ ଟେରାକୋଟା ସବୁ। ଏଇଟା ସେ ଭିଲେଜ ଥିମ୍ ଉପରେ ଅଛି ନା? ବେଶ, ଏଇଟା ଭିଲେଜ ଥିମ୍ ଉପରେ। ଆଁଚଲଟା ଏଇଟା ଦେଖିଦେମା ଦେଖୁନ୍। ଦେଖୁନ୍, ଆଁଚଲ। ବଢ଼ିଆ ଲାଗ୍ବା। ଆଉ ଏଇଟା ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଆଉ ଏଇଟା ପ୍ରାଇସ୍ ଟା କାଣା ରହୁଛେ? ପ୍ରାଇସ୍ ରହେବା ମାତ୍ର 5400 ଟଙ୍କା, ହେଲା। 5400 ଟଙ୍କାରେ। 5400 ଟଙ୍କା ରହେବା, ଦେଖୁନ୍। ପୁରା 120 ଦେଖୁନ୍। ଅରେଞ୍ଜ ରେ ଏଇଟା କଫି କଲର ଅଛି ନା? ଦେଖୁନ୍, ଆଉ ପୁରା ୱାର୍କ ବି ପୁରା ଫିନିସିଂ ରହେବା। କ୍ୱାଲିଟି ଲାଗ୍ବା ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ବହୁତ ସୁନ୍ଦର ହିଁ ଲାଗ୍ବା, ମାତ୍ର 5200 ଟଙ୍କା ରହେବା, ହେଲା। 5200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ ଆସଲା କଫିରେ ରେଡ୍। ଏଇଟା ବି 120, 120। କଫିରେ ରେଡ୍ ର କମ୍ବିନେସନ। କଲର ଫଲର ସବୁ ଲମ୍ବା ଚଉଡ଼ା ସବୁ ଫୁଲ ଗ୍ୟାରେଣ୍ଟି ରହେବା ଏଇ ସବୁ ଶାଢ଼ୀ ମାନଙ୍କର ଦେଖୁନ୍। ବଢ଼ିଆ ଲାଗ୍ବା। ଏଇଟା ହଉଛେ 5200 ଟଙ୍କା ଏଇଟା ବି ରହେବା, ହେଲା। 5200 ଟଙ୍କାରେ। 5200 ଟଙ୍କା। ଇହାଦେ ଆମେ ଦେଖମା କିଛି ପ୍ଲେନ୍ ଧଡ଼ିରେ, ପ୍ଲେନ୍ ଧଡ଼ିରେ ବହୁତ ଟେ ଶାଢ଼ୀ ମାନେ ଆସିଛେ, ଯେନ୍ଟା କି ଅଫର ରେ ଦେଖୁନ୍। ଏଇଟା ମାନଟା, ଇ ଶାଢ଼ୀ ମାନେ ମାର୍କେଟ କେ ଯିବେ ବେଲେ କମ ସେ କମ 3500 ଟଙ୍କା ପଡ଼ବା। ଦେଖୁନ୍, ଫୁଲ ବଡି, ଏଇଟା ତାର ସାଙ୍ଗେ ସାଙ୍ଗେ ଆଁଚଲ। ଆଁଚଲଟା। ଆଉ ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ବି ଆସବା ଇ ଶାଢ଼ୀ ଥି, ହେଲା। ଏଇଟା ଦେଖୁନ୍, ବାକି ଆମର ରେଟ୍ ମାତ୍ର 3000 ଟଙ୍କା ରହେବା, ହେଲା। 3000 ଟଙ୍କାରେ। 3000 ଟଙ୍କାରେ ଆସବା। ବ୍ଲାଉଜ ପିସ୍ ବି? ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ମାର୍କେଟ ରେ ତ ଏଇଟା 3500 ନାଇଁ ଦେଲେ ନାଇଁ ମିଲେ। ଦେଖୁନ୍, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଦେଖୁନ୍, ଆଁଚଲ। ଫୁଲ ବଡିଟା ଟିକେ ଦେଖମା। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ଏଇଟା ବି ଆପଣଙ୍କୁ ଆସବା ମାତ୍ର 3000 ଟଙ୍କା, ହେଲା। 3000 ଟଙ୍କା, ବ୍ଲାଉଜ ପିସ୍ ସାଙ୍ଗେ? ହଁ, ବ୍ଲାଉଜ ପିସ୍ ସାଙ୍ଗେ ହିଁ ଆସବା। ଦେଖୁନ୍, ପ୍ରାଇସ୍ ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସଲା, ଏଇଟା ଯେନ୍ଟା କି ବର୍ଡର ଡିଜାଇନ, ମାନେ ଇ ଶାଢ଼ୀ ମାନଟା ଆପଣ କାହିଁ ବି ଯିବେ 3600, 3700 ଟଙ୍କା ପଡ଼ବା। ଦେଖୁନ୍, ଆଁଚଲ ବି ଦେଖୁନ୍। ଆଁଚଲ। କିଏ କହି ନା ପାରେ ଯେ ଏତ୍କି କମ ରେଟ୍ ର ଶାଢ଼ୀ ଥିବା ବୋଲି, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ବି ଆସବା, ହେଲା। ଦେଖୁନ୍, ଫୁଲ ବଡି। ଏଇଟା ବ୍ଲାଉଜ ପିସ୍। ବଢ଼ିଆ ଲାଗ୍ବା। ଫୁଲ ବଡିଟା। ଦେଖୁନ୍, ମସ୍ତ ଲାଗ୍ବା, ମାନେ ମେହେନ୍ଦି କଲର ରେ। ଏଇଟା ବି ଆପଣଙ୍କୁ ଆସବା 3000 ଟଙ୍କା। ତାର ପୁରା ବେଣ୍ଡେଲ ମାନେ ଅଛେ, ବିହାଘରିଆ ସେଟଅପ୍ ଯେନ୍ଟା କି। ହଁ। ବିହାଘରିଆ ଇଆଡ଼େ ସବୁ ତାର ବେଣ୍ଡେଲ ମାନେ ଅଛେ। ଯେନ୍ଟା କି 20 ପିସ୍, 25 ପିସ୍ ଲେଖା ଆସଲେ ବି ଆମର ପାଖେ ପ୍ରାୟ ଷ୍ଟକ୍ ଆଉଟ୍ ହେଇଯାଉଛେ। ହଁ। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ନୂଆ କଲେକ୍ସନ, ନବକୋଠିରେ ଆସିଛେ, ପ୍ଲେନ୍ ଧଡ଼ି। ନବକୋଠିରେ। ଦେଖୁନ୍। ଆଉ ଏଇଟା ଜଲଦି ଜଲଦି ଟିକେ ବୁକିଂ କରି ନଉନ୍, ନାହେଲେ ଇ କଲେକ୍ସନ ମାନେ ଷ୍ଟକ୍ ଆଉଟ୍ ହେଇଗଲେ ମିଲବାଟା କଡ଼ା ହେଇଯିବା। କ୍ୱାଲିଟି ଲାଗ୍ବା। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍। ମାତ୍ର 3900 ଟଙ୍କା ରହେବା, ହେଲା। 3900 ଟଙ୍କାରେ ନବକୋଠି। ଏଇଟା ଗୋଟେ ତାର ବାଦ ଆସିଗଲା। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଇ ଶାଢ଼ୀର ବହୁତ ଡିମାଣ୍ଡ ହେ, ଯେନ୍ଟା କି ଇତାର ଡିମାଣ୍ଡଟା ବହୁତ ଅଛେ ନା? ଡିମାଣ୍ଡ ବହୁତ ଅଛେ ଇ ଶାଢ଼ୀର। ହାତୀ କଲର ଡିଜାଇନ ଯେନ୍ଟା କି। ହଁ। ଦେଖୁନ୍। ଆଉ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ପୁରା ବଢ଼ିଆ ଲାଗ୍ବା। ଏଇଟା ଆପଣଙ୍କୁ ମାତ୍ର 3800 ଟଙ୍କା ଲାଗ୍ବା, ହେଲା। 3800 ଟଙ୍କାରେ ଏଇଟା। ତାର ଗୁଟେ ଆମେ ପହଲାରୁ ଧଡ଼ି ବାଲା ଦେଖିଥିଲା, ଯେନ୍ଟା କି 4200 ଥିଲା, ଏଇଟା ଇହାଦେ ପ୍ଲେନ୍ ବର୍ଡର ରେ ବି ଗୁଟେ ଆସିଛେ। ଆଉ ସବୁଥିରେ ଏଇଟା ବ୍ଲାଉଜ ପିସ୍ ମାନେ ମିଲି ଯାଉଛି। ସବୁଥି ବ୍ଲାଉଜ ଆସବା, ସବୁଥି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡିଟା ଦେଖୁନ୍। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ମାତ୍ର 3700 ଟଙ୍କା ରହବା, ହେଲା। 3700 ଟଙ୍କାରେ। 3700 ଟଙ୍କା, ପୁରା କ୍ୱାଲିଟି ବାଲା ଶାଢ଼ୀ ହେ। ତାର ବାଦ ଆସିଗଲା। ଏଇଟା ଗୁଟେ ଦେଖୁନ୍ କଲେକ୍ସନ, କେନ୍ତା ବଢ଼ିଆ ଲାଗ୍ବା। ପୁରା କ୍ୱାଲିଟି ଅଛେ ଶାଢ଼ୀରେ, ନୂଆ କଲର ବି ଅଛେ। କଲର କମ୍ବିନେସନ, ଡିଜାଇନ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଆଉ ଏଇଟା ହଉଛେ ଫୁଲ ବଡିଟା। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ମାତ୍ର 3700 ଟଙ୍କା ରହବା, ହେଲା। 3700 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ପୁରା ବହୁତ ଫିନିସିଂ ୱାର୍କ ରେ ଶାଢ଼ୀ ମାନେ ଅଛେ। ମାନେ ପିନ୍ଧିଥିଲେ ପୁରା ଖୁଶ ହେଇଯିବେ, ଯେନ୍ଟା କି ଏନ୍ଥି କଲେକ୍ସନ ମାନେ ଏଇଟା ମାନଟା। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ଆଞ୍ଚଲ। ହଁ। ତାର ସାଙ୍ଗେ ସାଙ୍ଗେ ଫୁଲ ବଡି। ବହୁତ ସୁନ୍ଦର ଲାଗ୍ବା। ଇ ସବୁ କଲେକ୍ସନ ମାନଟା ପିନ୍ଧଲା ପରେ ବହୁତ ହି ବଢ଼ିଆ ଲାଗ୍ବା। ଏଇଟା ବି ଆପଣଙ୍କୁ ଆସବା 3700 ଟଙ୍କା, ହେଲା। ସେମ୍ 3700 ଟଙ୍କାରେ ଏଇଟା। 3700 ଟଙ୍କା। ତାର ବାଦ? ଦେଖୁନ୍, ଏଇଟା ଯେନ୍ଟା କି ୟେଲୋ କଲର, ବହୁତ ବଢ଼ିଆ, ଇତାର ଡିମାଣ୍ଡ ବି ବହୁତ ହେ। ଇ ବିହାଘରିଆ ଲାଗି ତାର ଡିମାଣ୍ଡ ଟା ବିହାଘରିଆ ଲାଗି ବି ତାର ଡିମାଣ୍ଡ ବହୁତ ହେ। ଦେଖୁନ୍, ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବଡିଟା। ଏତାର ପ୍ରାଇସ୍ ଟା ଆପଣଙ୍କୁ ଆସବା ମାତ୍ର 3700 ଟଙ୍କା, ହେଲା। 3700 ଟଙ୍କାରେ ଆସି ଯାଉଛେ। ନେକ୍ସଟ। ଏଇଟା ଗୋଟେ ଦେଖୁନ୍, ସବୁ ପ୍ଲେନ୍ ଧଡ଼ି, ସବୁ ୟୁନିକ୍ ପିସ୍ ମାନେ ଦେଖୁନ୍। ପ୍ଲେନ୍ ଧଡ଼ିରେ କେନ୍ତା ବଢ଼ିଆ ବର୍ଡର ଡିଜାଇନ ର ଅଛେ। ଆଉ ସୁନ୍ଦର କଲେକ୍ସନ ଦେଖୁନ୍। ଆଞ୍ଚଲ ଦେଖମା। ବ୍ଲୁ କଲର ରେ ଆଞ୍ଚଲଟା ଅଛେ। ବ୍ଲୁ କଲର ରେ ଆଞ୍ଚଲ ଅଛେ, ଆଉ ପୁରା ସାଇନିଂ ବି ଆସୁଛେ। ସ୍କାଏ କଲର ର ବଡି ରହେବା, ଦେଖୁନ୍। ବହୁତ ସୁନ୍ଦର କଲେକ୍ସନ ହେ। ଏଇଟା ଆପଣଙ୍କୁ ଆସବା 3800 ଟଙ୍କା, ହେଲା। 3800 ଟଙ୍କାରେ। ଏଇଟା ବି ଏଇ ସେମ୍ ପ୍ୟାଟର୍ନ ହେ, ଦେଖୁନ୍। ଏଇଟା ବି ଆସବା 3800, ବ୍ଲୁ କଲର ରେ ଅଛେ, ହେଲା। ଇହାଦେ ଆମର ପୁରା ଲେଟେଷ୍ଟ ମାନଟା ଆସବା। ଦେଖୁନ୍, ପୁରା ଲେଟେଷ୍ଟ ସବୁ ୟୁନିକ୍ ପିସ୍ ମାନେ ଦେଖୁନ୍। ଏଇଟା ଖାସ୍ ସାବିତ୍ରୀ ବ୍ରତ ଲାଗି। ଖାସ୍ ସାବିତ୍ରୀ ବ୍ରତ ଏଇଟା ସ୍ପେସିଆଲ ହେ, ଯେନ୍ଟା କି କଲେକ୍ସନ ଆସିଛେ। ଦେଖୁନ୍। ଏନ୍ତା ଡବଲ ବର୍ଡର କାହିଁ ନା ଦେଖିଥିବେ, ଯେନ୍ କଲେକ୍ସନ ମାନଟା ଦେଖୁନ୍। ଏଇଟା ଆଞ୍ଚଲଟା। ପିଙ୍କ ରେ ବ୍ଲାକ୍ ଆସବା। ଦେଖୁନ୍, ଫୁଲ ବଡି ଦେଖୁନ୍। ଇ ଏନ୍ତା ହି କଲେକ୍ସନ ମାନଟା କାହିଁ ଦେଖବାର ନା ପାଇଥିବେ, ଦେଖୁନ୍। ଏଇଟା ଆପଣଙ୍କୁ ଆସବା 7600 ଟଙ୍କା, ହେଲା। 7600 ଟଙ୍କାରେ ଏଇଟା ଆସି ଯାଉଛି। ପ୍ରିମିୟମ କ୍ୱାଲିଟି ପୁରା। ପୁରା ପ୍ରିମିୟମ କ୍ୱାଲିଟି ହେ। ଦେଖୁନ୍, ଏଇଟା ଗୁଟେ ପତଞ୍ଜଲି ଶାଢ଼ୀ ହେ, ଏଟାର ବି ଡିମାଣ୍ଡ ବହୁତ ହେ। ଆଞ୍ଚଲ ଦେଖୁନ୍, ଜଣେ ଆଞ୍ଚଲ ଦେଖିକରି ଖୁଶ ହେଇଯିବା ଶାଢ଼ୀର। ତାର ସାଙ୍ଗେ ଫୁଲ ବଡି, ପୁରା ପାଟ ଲେଖେ ହି ଗ୍ଲେଜ ଆସବା। ଦେଖୁନ୍, ଯାମିନୀ କଲର ରେ ଅଛେ, ବହୁତ ବଢ଼ିଆ ହି ଲାଗବା ପିନ୍ଧଲା ପରେ। ଏଇଟା ଆପଣଙ୍କୁ ଆସବା ମାତ୍ର 8000 ଟଙ୍କା, ହେଲା। 8000 ଟଙ୍କାରେ ଆପଣଙ୍କୁ ଏଇଟା ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ଧଡ଼ି। ଏଇଟା ଦେଖୁନ୍, ସିଙ୍ଗଲ ବର୍ଡର, ଚଉଡ଼ା ବର୍ଡର ରହୁଛେ। ଚଉଡ଼ା ବର୍ଡର ରହୁଛେ ଏଇଟା ଯେନ୍ଟା କି। ଦେଖୁନ୍, ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍। ମାତ୍ର 6300 ଟଙ୍କା ରହୁଛେ, ହେଲା। 6300 ଟଙ୍କାରେ। 6300 ଟଙ୍କା ରହେବା। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଆସଲା, ଯାହାକେ ମାନେ ସୁପାରୀ ଧଡ଼ି ବି ପସନ୍ଦ, ତ ସେ ସୁପାରୀ ଧଡ଼ି ବି ନେଇ ପାରବେ। ଦେଖୁନ୍, ଚଉଡ଼ା ବର୍ଡର ରେ ରହେବା, ଇଂଲିଶ କଲର ରେ। ଧଡ଼ି ବାନ୍ଧ କାମ ବି ହେଇଛେ। ଦେଖୁନ୍, ଧଡ଼ି ବାନ୍ଧ କାମ ବି, ତାର ସାଙ୍ଗେ ସାଙ୍ଗେ ଆଞ୍ଚଲ ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ ରହେବା। ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି ଦେଖୁନ୍, ନବକୁଠିରେ ଅଛେ, ବହୁତ ବଢ଼ିଆ ଲାଗବା। ମାତ୍ର 5900 ଟଙ୍କା ରହେବା, ହେଲା। 5900 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ସବୁ ପ୍ରିମିୟମ କ୍ୱାଲିଟି ବାଲା ଶାଢ଼ୀ ମାନେ, ଯେନ୍ଟା କି ଏଇଟା ପ୍ରାୟ ଭିଡିଓରେ ଦେଖବାର୍ କେ ନାଇଁ ମିଲେ, ଇ ସବୁ ଜିନିଷ ମାନଟା ଦେଖୁନ୍। ଆଞ୍ଚଲ ଦେଖୁନ୍। ପୁରା କ୍ୱାଲିଟି ରହୁଛେ ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ, ଆଉ ପୁରା ୱାର୍କ ବି ପୁରା ଫିନିସିଂ ରହୁଛେ ଦେଖୁନ୍। ଏଇଟା ଆପଣଙ୍କୁ ଆସବା ମାତ୍ର 7200 ଟଙ୍କା, ହେଲା। 7200 ଟଙ୍କାରେ। ଆଉ ଇ କଲେକ୍ସନ ମାନଟା କାହିଁ ଦେଖବାର୍ କେ ନା ପାଇଥିବେ। ଇ ସବୁ କଲେକ୍ସନ ମାନଟା ପୁରା ଏଇଟା ମାନଟା ବୁନକର କଲେକ୍ସନ ହେ। ଏଇଟା କାହାରିର ବି ଭିଡିଓରେ ଦେଖବାର୍ କେ ଇ କଲେକ୍ସନ ମାନଟା ନାଇଁ ମିଲେ। ଏଇଟା ଦେଖୁନ୍। ହଁ। ଏଇଟା ହଉଛେ ଆଞ୍ଚଲ, ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ତାର ଆଞ୍ଚଲ ଦେଖୁନ୍। ବହୁତ ସୁନ୍ଦର କଲର ଭରା ଆଞ୍ଚଲ ହେଇଛେ। ହଁ। ତାର ସାଙ୍ଗେ ସାଙ୍ଗେ ଏଇଟା ତାର ଫୁଲ ବଡି ଆସବା ଦେଖୁନ୍। ଏଇଟା ଫୁଲ ବଡିଟା ଦେଖୁନ୍, କେତେ ସୁନ୍ଦର ଡିଜାଇନ ଟେ ଅଛି। ମସ୍ତ ଲାଗବା। ଏଇଟା ଆପଣଙ୍କୁ ଆସବା ମାତ୍ର 7800 ଟଙ୍କା, ହେଲା। 7800 ଟଙ୍କାରେ। 7800 ଆସଲା। ଏଇଟା ୱାର୍କ ରେ ଆସବା, ହେଲା। ଷ୍ଟାଣ୍ଡାର୍ଡ ବର୍ଡର, ୱାର୍କ ଆସବା ବ୍ଲାଉଜ। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ତାର। କଫି କଲର ର, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ରହେବା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ବର୍ଡର ବି ପୁରା ନୂଆ ଅଛେ। ହଁ। ଗୋଟେ ୟୁନିକ୍ ଡିଜାଇନ ରେ ବନା ହେଇଛେ, ଦେଖୁନ୍ ବର୍ଡର। ମାତ୍ର ଏଇଟା ଆପଣଙ୍କୁ ଲାଗବା 7000 ଟଙ୍କା, ହେଲା। 7000 ଟଙ୍କା। 7000 ଟଙ୍କା ଲାଗବା, ଦେଖୁନ୍। ନେକ୍ସଟ କଲେକ୍ସନ ଦେଖିଦେମା ଆମେ। ଦେଖୁନ୍, ଇଟା ଗୁଟେ ନେକ୍ସଟ କଲେକ୍ସନ, ବହୁତ ହି ସୁନ୍ଦର କଲେକ୍ସନ ଟିଏ। ଯାହାକେ ବ୍ଲାକ୍ ପସନ୍ଦ, ତ ଏନ୍ତା ଶାଢ଼ୀ ମାନକେ ନାଇଁ ଛାଡୁନ୍। ଦେଖୁନ୍। ଆଞ୍ଚଲରେ ସେ ଘର ଘର ଡିଜାଇନ ରେ ଅଛି। କ୍ୱାଲିଟି ରହୁଛେ ଆଞ୍ଚଲ ବି। ଆଉ ଫୁଲ ବଡି। ବଡି ତ ବହୁତ ହେଭି ୱାର୍କ ରେ ବି ରହୁଛେ। ବଢ଼ିଆ ଲାଗ୍ବା। କାମ ଦେଖୁନ୍, କେତେ ବଢ଼ିଆ ଅଛି। ଫିନିସିଂ ୱାର୍କ ରେ ହେବା। ମାତ୍ର 7300 ଟଙ୍କା ରହେବା, ହେଲା। 7300 ଟଙ୍କା। 7300 ଟଙ୍କା ମାତ୍ର। ଦେଖୁନ୍, ଇଟା କାହିଁ ବି ମାର୍କେଟ କେ ଗଲେ କମ ସେ କମ 8,500 9,000 ଟଙ୍କା ପଡବା। ଇଟା ଦେଖୁନ୍, ଗୁଟେ ବାଗମ୍ବରୀ ଶାଢ଼ୀ। ଇଟା? ବାଗମ୍ବରୀ, ଯେନ୍ଟା କି ବହୁତ ଡିମାଣ୍ଡ ହେ ଇତାର ବି। ହଁ। ଇଟା ହଉଛି ଆଞ୍ଚଲଟା। ଆଞ୍ଚଲ, କ୍ୱାଲିଟି ରହେବା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଇଟା କାହିଁ ବି ମାର୍କେଟ ରେ ଦେଖବେ 7,500 ଟଙ୍କା ପୁରା ଗ୍ୟାରେଣ୍ଟି ରେଟ୍ ଯେନ୍ଟା ହେ। ବାକି ଆମର ରେଟ୍ ହଉଛେ ମାତ୍ର 6800 ଟଙ୍କା। 6800 ଟଙ୍କା ପୁରା ମାନେ ଲେସ୍ ରେ ପାଇବେ ସବୁ ଶାଢ଼ୀ ମାନକେ ଦେଖୁନ୍। ତାର ବାଦ ଏଇଟା ଗୋଟେ ବ୍ଲାକ୍ ଉପରେ ଆସିଗଲା ଦେଖୁନ୍। ବ୍ଲାକ୍ ରେ ଦେଖୁନ୍, ଆଉ ଧଡ଼ି ଦେଖୁନ୍, ପୁରା ନୂଆ କଲେକ୍ସନ ହେ, ଧଡ଼ି ବି। ଆଉ ତାର ଆଞ୍ଚଲଟା ଦେଖିଦେମା ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ ଏଇଟା ଅଛି। କ୍ୱାଲିଟି ଲାଗ୍ବା। ତାର ସାଙ୍ଗେ ସାଙ୍ଗେ ୱାର୍କ ବି ରହେବା ବ୍ଲାଉଜ। ୱାର୍କ ଆସି ଯାଉଛି ଏଇଟା। କ୍ୱାଲିଟି ହେ। ଶାଢ଼ୀରେ ପୁରା ବହୁତ ହେଭି ୱାର୍କ ରହୁଛେ। ଦେଖୁନ୍। ଏଇଟା ହଉଛି ସୁନ୍ଦର କଲେକ୍ସନ, କାମ ବି ପୁରା ହେଭି ହେ। ଦେଖୁନ୍, ଏଇଟା ଆପଣଙ୍କୁ ଆସବା 8,500 ଟଙ୍କା, ହେଲା। 8,500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଡିପ୍ କଫିରେ ଆସବା, ଖାଲି ଶଙ୍ଖ ଶାଢ଼ୀ। ଫୁଲ ବଡିରେ ଶଙ୍ଖ ଅଛି ନା? ପୁରା ବଡିରେ ଶଙ୍ଖ ହେ। ଆଞ୍ଚଲ ଦେଖୁନ୍, ଚକ୍ରର ଆଞ୍ଚଲ ଆସବା। ତାର ସାଙ୍ଗେ ସାଙ୍ଗେ ଫୁଲ ବଡି। ବଢ଼ିଆ ଲାଗ୍ବା। ବଡି। ଏଇଟା ଆପଣଙ୍କୁ ଆସବା 7,500 ଟଙ୍କା, ହେଲା। 7,500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ ପିସ୍ ଟେ ଆସିଛେ। ଆଉ କଲର ବି ଗୋଟେ ନୂଆ ହେ। ଏଇଟା ପିଙ୍କ କେ ନାଇଁ ଯିବାର କି ବେବି ପିଙ୍କ କେ ନାଇଁ ଯିବାର? ପିଙ୍କ କେ ନାଇଁ ଯିବାର, ଏଇଟା ଗୋଟେ ଅଡ୍ କଲର ହେ, ଯେନ୍ଟା କି ଯାହାକି ମାନେ ପୁରା ନୂଆ କଲର ହିଁ ଦରକାର। ହଁ। ଦେଖୁନ୍, କାମ ବି ଦେଖୁନ୍, ପୁରା ସୀସା ଗାରରେ ଯେନ୍ଟା କାଟିଛନ୍, ଏଇ କାମ ମାନେ ହେନ୍ତା ପୁରା ଅଛି ନା? ୱାର୍କ ଅଛି, ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ବଡିରେ ବି ପୁରା ହେଭି ୱାର୍କ ହେ, ମାଛ ସବୁ ମାନେ ଏନିମଲ ହିଁ ଭରିଛନ୍ ଇଥି। ହଁ। ମାଛ ମାଛ ସବୁ ଟାଇପ ର ଦେଖୁନ୍। ଦେଖୁନ୍, ମାତ୍ର ଏଇଟା ଆପଣଙ୍କୁ ଆସବା 7800 ଟଙ୍କା, ହେଲା। 7800 ଟଙ୍କାରେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଦେଖୁନ୍। ବ୍ଲୁ ରେ ବ୍ଲାକ୍ ଆଉ ମେରୁନ ର କମ୍ବିନେସନ ଅଛି ଦେଖୁନ୍। ବଢ଼ିଆ ଲାଗ୍ବା। ଆଞ୍ଚଲଟା ଏଇଟା ମେରୁନ କଲର ରେ ଅଛି। ଆଞ୍ଚଲ। ଏଇ ସବୁ କଲେକ୍ସନ ମାନଟା ପ୍ରାୟ ମାର୍କେଟ ରେ ଦେଖବାର କି ନାଇଁ ମିଲେ, ଏଇ ସବୁ କଲେକ୍ସନ ମାନଟା ଦେଖୁନ୍। ହଁ। ହାତୀ ବର୍ଡର ରେ ବି ଅଛି, ଏଇଟା 7800 ଟଙ୍କା ରହେବା, ହେଲା? 7800। ନେକ୍ସଟ। ଏଇଟା ଗୋଟେ ଦେଖୁନ୍ ଆସଲା, ୟାମନି କଲର, ଯେନ୍ ସୁମତି କଲର। ଦେଖୁନ୍, ଆଞ୍ଚଲ ଦେଖୁନ୍। ବ୍ଲାକ୍ କଲର ରେ ଅଛି। ପୁରା କ୍ୱାଲିଟି ରହେବା ଆଞ୍ଚଲ ବି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍। ବଢ଼ିଆ ଲାଗ୍ବା। ଏଇଟା ବି ଆପଣଙ୍କୁ ଆସବା 7800 ଟଙ୍କା। 7800 ଟଙ୍କାରେ ଏଇଟା ଆସି ଯାଉଛି। ତାପରେ ଇହାଦେ ଆମେ ଯୋଉ ଗର୍ଜିୟସ୍ ଯେନ୍ଟା କି ଆମର ଯେନ୍ଟା ସପ୍ଟା ୱାର୍କ ମାନେ ଯେନ୍ଟା ଚାଲୁଛେ ଇହାଦେ ମାର୍କେଟ ରେ। ଦେଖୁନ୍, ଇ କଲେକ୍ସନଟା ମାର୍କେଟ ରେ କାହିଁ ବି ଦେଖବେ, ହଁ, 14,000, 15,000 ଟଙ୍କା ପଡ଼ସି। ଏଇଟା? ଇ ଶାଢ଼ୀଟା ଦେଖୁନ୍। ହଁ। ଆଉ ଇନୁ କେତେ ପଡୁଛେ? ଦେଖୁନ୍, ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ବଢ଼ିଆ ଲାଗ୍ବା। ହଁ। ମାତ୍ର 11,700 ଟଙ୍କା ଲାଗ୍ବା, ହେଲା। 11,700 ଟଙ୍କାରେ। 11,700। କମ ସେ କମ 2700, 2800 ଟଙ୍କା ପର ଶାଢ଼ୀ, ମାନେ ଇ ଶାଢ଼ୀ ଥି ଲେସ୍ ରେ ପାଇବେ, ଦେଖୁନ୍। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ଗୋଟେ ଆସିଗଲା। ଦେଖୁନ୍, ସେ ବକ୍ସ ମିଲନ ରେ ଅଛି। ବକ୍ସ ମିଲନ ରେ, ବହୁତ ବଢ଼ିଆ ଲାଗ୍ବା, ଦେଖୁନ୍। ଆଞ୍ଚଲ ବି ପୁରା ସେ ସୀସା ଗାର। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ପିସ୍ ବି ଆସବା। ଏ ସବୁଥିରେ ବ୍ଲାଉଜ ପିସ୍ ଆସିଯିବା? ହଁ, ବ୍ଲାଉଜ ଆସିବା, ଦେଖୁନ୍। ବଢ଼ିଆ ଲାଗ୍ବା, ଦେଖୁନ୍। ଏଇଟା ଆପଣଙ୍କୁ ଆସବା ମାତ୍ର 11,000 ଟଙ୍କା ଲାଗ୍ବା, ହେଲା। 11,000 ଟଙ୍କାରେ। ଇହାଦେ ଆମର ସିଙ୍ଗଲ ଧଡ଼ିର ଗୁଟେ ଦେଖୁନ୍। ସିଙ୍ଗଲ ବର୍ଡର, ଯେନ୍ଟା କି ଆମର ଇତାର ବି ବହୁତ ଡିମାଣ୍ଡ ହେ, ଇ ସବୁ କଲେକ୍ସନ ମାନଟା। ଏଇଟା ସବୁ ଭାଇରାଲ କଲେକ୍ସନ, ଖୁଜି ଖୁଜି ଅନା ହେଇଛେ। ଆଞ୍ଚଲ। ଏଇଟା ହଉଛି ତାର ସାଙ୍ଗେ ସାଙ୍ଗେ ଫୁଲ ବଡି ଦେଖୁନ୍, ବଢ଼ିଆ ଲାଗ୍ବା। ମାତ୍ର 6900 ଟଙ୍କା ରହେବା, ହେଲା। 6900 ଟଙ୍କାରେ ଏଇଟା ଆସି ଯାଉଛି। ନେକ୍ସଟ କଲେକ୍ସନ। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ମାର୍କେଟ ରେ ଦେଖବେ କମ ସେ କମ ଟା 10,500 ଟଙ୍କା। 10,500 ଟଙ୍କା। 10,500 ଟଙ୍କା ମାର୍କେଟ ରେ ପଡୁଛେ। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ସାଙ୍ଗେ ବି ସପ୍ଟା ଆସବା, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ବି ହେନ୍ତେ ହିଁ ଆସବା। ଆଉ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ଏଇଟା ଫୁଲ ବଡିଟା। ବଢ଼ିଆ ଲାଗ୍ବା। ମାତ୍ର 8800 ଟଙ୍କା ରହେବା, ହେଲା। 8800। ଯେନ୍ଟା କି ମାର୍କେଟ ରେ 10,500 ଟଙ୍କା ପଡସି, ସେଟା ଆମନୁ 8800 ଟଙ୍କାରେ ପାଇବେ। ଦେଖୁନ୍। ନେକ୍ସଟ କଲେକ୍ସନ। ଏଇଟା ଗୋଟେ ଦେଖୁନ୍ କଲେକ୍ସନ, ବଢ଼ିଆ ଲାଗ୍ବା। ଏଇଟା ଗୋଟେ ଷ୍ଟାର ସପ୍ଟାରେ। ଏଇଟା ପୁରା ସେ ବଡ ଷ୍ଟାର ସପ୍ଟାରେ ଅଛି। ବେଶ ବଢ଼ିଆ ଲାଗ୍ବା। ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଏଇଟା ବି ଆପଣ ଯେନ୍ଟା ମାର୍କେଟ ରେ 8000 ଟଙ୍କା ପାଇବେ କଲରିଂ ସପ୍ଟା ବାଲା, ବାକି ଆମର ଏଥି ମାତ୍ର 7300 ଟଙ୍କା ରହେବା, ହେଲା। 7300। 7300 ଟଙ୍କା। ନେକ୍ସଟ କଲେକ୍ସନ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଗୋଟେ ଆସିଗଲା। ଏଇଟା ସବୁ ସାବିତ୍ରୀ ବ୍ରତର ହିଁ ଅଫର ହେ, ଯେନ୍ଟା କି ବଢ଼ିଆ ଲାଗ୍ବା। ଆପଣ ଅନଲାଇନ ବି ନେଇ ପାରବେ, ଅନଲାଇନ ବି ନେବେ ସେଇ ସେମ୍ ରେଟ୍ ଲାଗ୍ବା, ଘରକେ ବି ଆସବେ ସେ ସେମ୍ ରେଟ୍ ଲାଗ୍ବା। ଦେଖୁନ୍, ବଢ଼ିଆ ଲାଗ୍ବା ଏଇଟା ବି। ଆଉ ଇତାର ପ୍ରାଇସ୍ ଟା କାଣା ରହୁଛେ? ଏଇଟା ବି ଆପଣଙ୍କୁ ଲାଗ୍ବା ମାତ୍ର 7200 ଟଙ୍କା, ହେଲା। 7200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ କଲେକ୍ସନ। ଏଇଟା ଷ୍ଟାର ମିଲନ ଦେଖୁନ୍। ଷ୍ଟାର ମିଲନ ବକ୍ସ ପ୍ୟାଟର୍ନ ଉପରେ ଆସିଲା। ବହୁତ ବଢ଼ିଆ ଲାଗ୍ବା। ଏଇଟା ହଉଛି ଆଞ୍ଚଲଟା ରେଡ୍ କଲର ରେ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍। ବହୁତ ହି ବଢ଼ିଆ ଲାଗ୍ବା, 11,000 ଟଙ୍କା ରହେବା, ହେଲା। 11,000 ଟଙ୍କାରେ। ଏଇଟା ତ ମାର୍କେଟ ରେ 13,000 ରୁ କମ୍ ନାଇଁ ପଡ଼େ ଏଇ ଡିଜାଇନଟା। ଏଇ ସେମ୍ କଲେକ୍ସନ ମାନଟା ଯେନ୍ଟା ମାର୍କେଟ ରେ ପାଇବେ 13,000 ଟଙ୍କା, ଇନୁ ପଡ଼ବା 11,000 ଟଙ୍କା। ଦେଖୁନ୍, ମୁଇଁ ବି ତ ବହୁତ ଜାଗାରେ ଭିଡିଓ କରିଛେ, ପ୍ରାଇସ୍ ତ ବହୁତ ବହୁତ ରହିସି। ଇନୁ ଦେଖୁନ୍ କେତେ କମ୍ ପ୍ରାଇସ୍ ରେ ରହୁଛେ ଯେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍ କଲେକ୍ସନ, ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ବି ଆସବା। ହଁ। ଏଇଟା ବି ଆପଣ ମାର୍କେଟ କେ ଯିବେ, କମ ସେ କମ ତା 10,500। ହଁ। 10, 10,500 ଯେନ୍ଟା ୱାର୍କ ରହୁଛେ, ଇ ସପ୍ତାଟା ଇହାଦେ ଯେନ୍ଟା କି ଟ୍ରେଣ୍ଡ ରେ ଅଛେ, ବାକି ଆମନୁ ପଡ଼ବା ମାତ୍ର 9200 ଟଙ୍କା, ହେଲା। 9200 ଟଙ୍କା। 9200 ଟଙ୍କା, ଦେଖୁନ୍। ଦେଖୁନ୍, ପ୍ରାଇସ୍ ଦେଖୁନ୍, ଯେତେ ଜଲଦି ହଉଛେ ଟିକେ ଖାଲି ଜଲଦି ଜଲଦି ବୁକିଂ। ଏଇଟା ଗୋଟେ ଦେଖୁନ୍ ଆସଲା। ଇ ଶାଢ଼ୀ ବି ଯେନ୍ କେ ଯିବେ, ଯେନ୍ଟା କି ତାର ବି ଡିମାଣ୍ଡ ହେ 10,500 ଟଙ୍କା। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଦେଖୁନ୍। ଏଇଟା ଫୁଲ ବଡିଟା। ଫୁଲ ବଡି ଦେଖୁନ୍, ବଢ଼ିଆ ଲାଗ୍ବା। ମାତ୍ର ରହେବା 9800 ଟଙ୍କା, ହେଲା। 9800 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଆସିଲା। ବହୁତ ସୁନ୍ଦର କଲେକ୍ସନ ଟା, ମଷ୍ଟାର୍ଡ ୟେଲୋ ରେ ଆସବା। ମଷ୍ଟାର୍ଡ ୟେଲୋ ରେ ଏଇଟା ହଉଛି ଆଞ୍ଚଲ। ବହୁତ ସୁନ୍ଦର ହି ଆଞ୍ଚଲ ଆସବା। ଏଇଟା ଫୁଲ ବଡିଟା। ଫୁଲ ବଡି। ଏଇଟା ପ୍ରାଇସ୍ ବଢ଼ିଆ ଲାଗ୍ବା। ଏଇଟା ଆପଣଙ୍କୁ ରହେବା ମାତ୍ର 9200 ଟଙ୍କା, ହେଲା। 9200। ଏଇଟା ବି ଆପଣ ମାର୍କେଟ ରେ ଯିବେ, କମ ସେ କମ ଟା 10 ହେ। ହଁ। ଦେଖୁନ୍। ଦେଖୁନ୍, ମାର୍କେଟ ପ୍ରାଇସ୍ ଆଉ ଇନର ପ୍ରାଇସ୍ ଆପଣ ମାନେ କମ୍ପେୟାର କରୁନ୍ ଆଉ ଟିକେ ଜଲଦି ଖାଲି ବୁକିଂ କରିବେ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ବି ମଷ୍ଟାର୍ଡ ୟେଲୋ ହେ। ଦେଖୁନ୍, ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା। ତାର ସାଙ୍ଗେ ସାଙ୍ଗେ ଏଇଟା ବି ୱାର୍କ ରହେବା। ଫୁଲ ୱାର୍କ ଆସି ଯାଉଛେ। ବ୍ଲାଉଜ ୱାର୍କ ରହେବା। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଦେଖୁନ୍। ଏଇଟା ବି ବଢ଼ିଆ ଲାଗ୍ବା। ଏଇଟା ବି ଆପଣ ମାର୍କେଟ ରେ ହେଇ ଯେନ୍ଟା 10, 10.5 ରେ ପାଇବେ, ଆମର ଇନକେ ଭିଜିଟ କରିବେ ବେଲେ 9500 ଟଙ୍କା ଲାଗ୍ବା, ହେଲା। 9500 ଟଙ୍କାରେ ଏଇଟା। ଦେଖୁନ୍। ଇସ୍ ଟାଇପ ଆମର ପାଖେ ବହୁତ ଟାଇପ ର ବି କଲେକ୍ସନ ମାନଟା ଅଛେ। ଏଥି ମାନଥି ସପ୍ତା ମାନଟା ଆଉ ବି ବହୁତ କଲେକ୍ସନ ମାନଟା ଅଛେ। ସିଙ୍ଗଲ ଧଡ଼ି ମାନେ ବି ବହୁତ ଟେ ବାହାରବା। ଆମର ଇଟା ମାନଟା ଯେନ୍ଟା ଅଛେ କମ କମ ରେଟ ର, ଯେନ୍ଟା କି ଆମେ ଭିଡିଓ ରେ ଦେଖେଇ ନା ପାରି, ମାନେ ପ୍ୟାଚ୍ ୱାର୍କ ବି ଅଛେ, ସିଆଡ଼େ ଆମର ଥାନ କପଡ଼ା ମାନେ ବି ଅଛେ, ସବୁ ଟାଇପ ର ଅଛେ। ଆପଣ ଘରକେ ଭିଜିଟ କଲେ ସବୁ ଟାଇପ ର ଜିନିଷ ମାନେ ପାଇଯିବେ। ବିହାଘରିଆ ସେଟଅପ୍ ବି ପୁରା ମିଲିଯିବା। ଟୋଟାଲ ସେଟଅପ୍ ଟା ମିଲିଯିବା ପୁରା। ଏଇଟା। ବେଲେ ଆପଣ ମାନେ ଥରେ ଖାଲି ରେମଣ୍ଡାର ସୁଜିତ ଭାଇଙ୍କର ଘର ଭିଜିଟ କରୁନ୍, ଆଉ ଯେନ୍ ମାନେ ଦୁରିଆ ରହୁଛନ୍, ଭିଜିଟ କରି ନା ପାରବାର, ଆପଣ ମାନେ ଅନଲାଇନ ବି ବୁକିଂ କରି ପାରବେ। ଆଉ ଫାର୍ଷ୍ଟ ପେମେଣ୍ଟ ଲାଗବା ନା? ଫାର୍ଷ୍ଟ ପେମେଣ୍ଟ ହିଁ ଦେବାର ପଡବା। ଆଉ ଯାହାକେ ମାନେ ଯେନ୍ ମାନେ ଜବ୍ ବି କରୁଛନ୍, ଯାହାର ସାଲାରୀ ପାଇବାର କେ ମାନେ ଟିକେ ଟାଇମ ଲାଗୁଛେ, ତ ସେମାନେ ଆଡଭାନ୍ସ କିଛି 500, 1000 ଦେଇକରି ବି ଆପଣ ବୁକିଂ ବି କରିପାରବେ। ତାର ବାଦ ଆପଣ ଫୁଲ ପେମେଣ୍ଟ ଦେଲେ ବି ଆପଣଙ୍କର ଶାଢ଼ୀ ଆପଣଙ୍କର ଡିସ୍ପାଚ୍ ହେବା, ଏନ୍ତା ବି ସୁବିଧା ଅଛେ। ହେନ୍ତା ବି ସୁବିଧା ଅଛେ ଇନ। ଆପଣ ମାନେ ଟିକେ ଖାଲି ଜଲଦି ବୁକିଂ କରିନେବେ। ସାବିତ୍ରୀ ବ୍ରତ ତ ଆସିଗଲାନ, ଆଉ ମାସେ ରହେଲା, ଯେତେ ଜଲଦି ହଉଛେ ଟିକେ ଖାଲି ବୁକିଂ କର। ତ ଫ୍ରେଣ୍ଡସ୍, ଆଜିର ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।